କେନ୍ ଖୁସି ନେ ଏଟା ଆଜି ଆମର ଭୋଜି ଚାଲିଛେ, ସବୁ ଆରାମସେ କୁଠି ଚାଲିଛନ୍। ହ୍ୟାଲୋ ଫ୍ରେଣ୍ଡସ୍, ବର୍ତ୍ତମାନ ଟାଇମ୍ 7:30। ମୁଇଁ ରେଡି ହେଇକିନା ଟିକେ ପଲେଇ ଆଇଲି ଛକେ, କେଁ କି ବର୍ଷା ବି ଜବର ହଉଛେ। ଏଲା ଭିତରେ ଦେଖିଦେଲି ଯେ ଆମର ମନୁ ଭାଇ ପିଆଜ ପୁଜି ଦେଇକିନା ଘାଣ୍ଟା ସକଲା କରିକିନା ବୁଆ ଯେନ୍ତା ରେଡି କରିକିନା ଘାଣ୍ଟି ଦଉଛେ, ଦେଖୁଛନ୍ ତ। ସାଙ୍ଗେ ସାଙ୍ଗେ ମସଲା ଫସଲା ପକେଇକିନା ରେଡି କରି ଦଉଛେ। ଏଇଟା ଘାଣ୍ଟି, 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 ଘାଣ୍ଟି। ପେନ୍ ବି ଟିକେ ପକେଇ ଦେଲା। ବର୍ତ୍ତମାନ ଦେଖି ପାରୁଥିବେ ସବୁ ଆମର ଟିମ୍ ବାଲେ ଗଦା ହେଇଛନ୍। କାଏଁ କାଜି କି ଫ୍ରେଣ୍ଡ, ଆମର ଗଣେଶ ପୂଜା ଏଇଟା ସରଲା ବୋଲିକିନା ସବୁ ଚିନ୍ତା କଲେ ଯେ ନାଇଁ, ଆଜି ଭୋଜି ଟିକେ କରୁ, ଆରାମସେ ସବୁ ଖେମୁ। କାଏଁ ଲାଗି ସବୁ ଲୋକ କାମରେ ବ୍ୟସ୍ତ ଥିଲେ, ତ 5-6 ଦିନ ଭାବିନେ 10 ଦିନ ବ୍ୟସ୍ତ ଥିଲେ, ସେ ବ୍ୟସ୍ତ ଭିତରେ ଭୋଜି ହେଇଗଲା। ଇ ତ ଦେଖୁନ୍ ଭୋକର ମାଡ଼େ ଜିଭ୍ ଲାଲା ଲାଲା କରୁଛେ ବୁଆ ଗୋ। ବର୍ତ୍ତମାନ ଦେଖୁଛନ୍ ତ ଚିକେନ ଫିକେନ ପକେଇକିନା ରେଡି କରି ଦେନେ ନା। ଏଇଟା ଦେଖୁଛନ୍ ତ ପେନ୍ ଯେନ୍ତା ପଦରି ଦଉଛନ୍ ଯେ ନେଇ କହନା ବୁଆ। କିଛି ସମୟ ଗଲା ପରେ ଆମର ଚିକେନ ରେଡି। ବାକି ଆଉ ଟିକେ ଖୋଲିକିନା ମୁଇଁ ଆପଣମାନକେ ଦେଖୁଛେଁ ବୁଆ, ଲାଲେ ଲାଲ ନା ଝୋଲ ଯେନ୍ତା କରିଛନ୍ ଯେ ଗୁଟେ ମାନ ଝୋଲ ହେବା ହୋ। ଦେଖି ପାରୁଥିବେ ଆର୍ କାଣା କରାଯିବା। ବର୍ତ୍ତମାନ ସବୁ ବସିକିନା ରେଡି ହେଇଛନ୍। ମନୁ ଭାଇ ନେଇ ନେଇ ବୋଲୁଛେ, କାଁ ଯେ ନେଇ ନେଇ ବୋଲୁଛେ ଦେଖୁଁ। ତ ବର୍ତ୍ତମାନ ସବୁ ଇଟା ଆମର ଦୁଶମନ ତ ସବକେ କାଢ଼ି କୁଡ଼ା କିନା ଦଉଛେ ରେଡି। କୁଠି ଚାଲନା, କୁଠି ଚାଲନା, କାଁ କାଜେ ନେଇ ନେଇ ବୋଲୁଥିଲା ମନୁ ଭାଇ ଜାନିଛ? କାଁ କାଜେ କି ସେ ନୁନ୍ ନେଇ ଲଗେଇତେ ନା ଚିକେନ ନା। ସବୁ ନୁନ୍ ଲଗେଇ ଲଗେଇ ଖଉଛନ୍। ଇମାନେ ଫିକି ଦେସନ୍ କେ, ନୁନ୍ ଲଗେଇ ଲଗେଇ ସବୁ କୁଠି ପକାନ୍।